ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ମୁଇଁ ରାନୀ ଆପଣମାନକୁ ସବକୁ ମୋ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ନିକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍ ଆପଣମାନେ, କମେଣ୍ଟ କରି କରି ଜଣାବେ। ଆମେମାନେ ତ ଭଲ୍ ଅଛୁଁ। ଆଉ ଦେଖୁନ୍, ଏଟା ଆଜି ଦିନ ଏ ସଟରଡେ, ଆଉ ଏଟା ସକାଲର ନାସ୍ତାରେ ଆଜିକା ହେଇଛେ ସୁଜି ଉପମା ଆଉ ଚନା। ତ ଆସୁନ୍, ନାସ୍ତା କରି ପକାବେ ଆପଣମାନେ ଭି ଆମର୍ ସାଙ୍ଗେ। ଆଉ ସଭେ ଖାଇଲେନ, ଇଟା ଆମେ ଦୁହି ଜଣ ନୁହେଁ ଖାଉଁ ମା ସାଙ୍ଗେ, ତ ଆମେ ଦୁହି ଜଣ ଖାଇଦେସୁଁ, ଫିର୍ କଥା ହେମା। ଆଉ ନା ନ ବେଟା ହେତି, ଆଉ ନା ନ। ହେଟା ଦେଖୁନ୍, ଆଜକା ଟୋଲ୍ ଆସିଛେ, ଟୋଲ୍ ଆନିଛନ୍। ଟୋଲ୍ ଖାଏସନ୍ କେଁ, କମେଣ୍ଟ କରି ବତାବେ। ମା ଟୋଲ୍ ଇଟା ସଫା କରୁଛନ୍, ଆଉ ଗୋଲ୍ଡିକେ ଦେଖୁନ୍ ତ, ଅମୁଲ ଭୂତ କି ଆମର୍ ଅମୁଲ ଖାଉଛେ। ତ ହେନ୍ତା କସି ସେ ଅମୁଲ କେନ ଦେଖି ପକାଲେ ହେନ୍ତା ପୁରା ନାଇଁ ଖାଇବାର୍ ତକ୍ ଛାଡ଼େ ନାଇଁ। ଏଟା ଦେଖୁନ୍, ଖାଇ ସାରଲା। ଆଉ ପକେଟ୍କେ ଆମେ ସେ ମୋବାଇଲ୍ ସବୁ ଗୁଟେ ବାଲ୍ଟିରେ ପକାସୁଁ। ତ ସେ ବି ଜାନଲା ନ, ସେ ବାଲ୍ଟି ନିକେ ଫିକି ଯାଇଥିଲା। ଅଲଗା କାହିଁ ପକେଇ ନାଇଁ ସେ କେଚରା, ସେ ବାଲ୍ଟି ନ ଏକା ଯାଇକରି ପକାସି। ତ ମା ଏଟା ଟୋଲ୍ ସଫା କରୁଛନ୍। ତ ଆଜ୍ ମୁଇଁ ଟୋଲ୍ କେନ୍ତା ରାନ୍ଧସି ଯେ ବତାବି ଆପଣମାନକୁ, ଦେଖିବେ, ଭଲ୍ ଲାଗଲେ ଲାଇକ୍ କରିଦେବେ। ଏଟା ଦେଖୁନ୍ ଟୋଲ୍ ଏ, ଏଟାକେ ଭଲ୍ କରି ମା ଏଛନ୍ ସଫା କରି କରି ଆନି ଦେଇଛନ୍। ଏଟାକେ ଟିକେ ସିଝେଇ ଦେବି। ତ ଇତା ସାଙ୍ଗେ ଚନା ଦେବି ବତରେ। ତ ଦେଖୁନ୍, ଚନା ଦେଇକେ ସିଝେଇ ଦେମି ଏଛନ୍। ଚନା ଦେଇକରି ସିଝେଇ ଦେବି ଆଉ ତାର୍ ପରେ ରାନ୍ଧବି। ତ ଏଟା ଦେଖୁନ୍, ଟୋଲ୍ଟା ସିଝି ଯାଇଥିଲା ନ, ଆଉ ସେଟାକେ ଦୁଇ ଚାରି ଥର ଧୁଇ କରି ପାଏନ୍ଟା ପକେଇଦେଲେ କଷା ନାଇଁ ଲାଗେ, ତ ଧୁଇ ଧୁଆଇ ରଖିଦେଇଛେଁ। ଆଉ ଏଟା ରାନ୍ଧବାର୍ ଲାଗି ପିଆଜ୍ ଭାଜି ଦେଇଥିଲି, ଆଉ ସେଥି ହଲ୍ଦି ଆଉ ମିର୍ଚା ପାଉଡର ଦେଇ ଦେଇଥିଲି। ଆଉ ତାର୍ ପରେ ମସଲା, ବଟା ମସଲା ଥି ନେଇଛେଁ ଜିରା ଆଉ ପିଆଜ୍, ଲସୁନ୍, ଅଦା ଆଉ ମିର୍ଚା, ତ ସେ ମସଲା ଦେଇଦେଲି। ତ ଏଟାକେ ଏଛନ୍ ଭଲ୍ କରି ଭାଜି ଦେମି ଭଜା ହେବାର୍ ତକ୍। ଆଉ ଦେଖୁନ୍, ଏଛନ୍ ଦୁଇଟା ଟମାଟର ଦେଇ ଦେଇଛେଁ। ଆଉ ଦେବି ନୁନ୍, ତ ସିଝାଲା ବେଲେ ବି ନୁନ୍ ଦେଇଥିଲି, ହେଥିର୍ ଲାଗି କମ୍ ଦେବି। ଆଉ ଦେଖୁନ୍, ମସଲାଟା ଭଲ୍ କରି ଭଜା ହେଇଯାଇଥିଲା ନ, ଏଛନ୍ ଦେଇଦେବି ଟୋଲ୍କେ, ଟୋଲ୍ ଆଉ ଚନାକେ। ଆଉ ଦେଖୁନ୍, ଟୋଲ୍ ଭଜାଟା ମୋର୍ ଅଣ୍ଡା ଭୁଜିଆ ଲେଖା ଦିଖୁଛେ ନା, ଏଛନ୍ ଭଏସ୍ ଓଭର୍ ଦେଲା ବେଲେ ମତେ ହେନ୍ତା ଲାଗୁଛେ। ଦେଖୁନ୍, ରେଡି ହେଇଗଲା ମୋର୍ ଟୋଲ୍ ଭଜା। ଏନ୍ତା ଭାଜସୁଁ ଇନ ଆମେ ଟୋଲ୍। ତ କିଏ କିଏ ଏନ୍ତା ଭାଜସନ୍ ଯେ କମେଣ୍ଟ କରି ବତାବେ। ଦେଖ, ଆମର୍ ଗୋଲ୍ଡି କେନ୍ତା ଆମ୍ ଖାଉଛେ ଯେ। କାଣା ଖାଉଛୁ ବେଟା? କାଣା ଖାଉଛୁ? ଏ ଗୋଲ୍ଡି, କାଣା ଖାଉଛୁ? ଆମ୍ କହିଦେ। କାଣା ଖାଉଛୁ? କାଣା ଖାଉଛୁ? କାଣା ଖାଉଛୁ ମନ? କାଣା ଖାଉଛୁ? ଆମ୍ କହିଦେ, ଆମ୍। ଆମ୍ କହିଦେ। ଆମ୍। ଆମ୍ ଖାଉଛୁ? ଖାଇବ କେଁ କହିଦେ। ଦେ ଦେ ଟିକେ, ନିଅ କ। ନିଅ କ। ନିଅ। ଆମ ନିନି ଦଉଛେ, ଟିକେ ଟିକେ ଖାଇଦିଅ। Tasty tasty mango. Mango ଖାଉଛେଁ କହିଦେ, ମ୍ୟାଙ୍ଗୋ। ତୁଇ ଖା ବେଟା, ମୁଇଁ ନାଇଁ ଖାଏ। ମୁଇଁ ନାଇଁ, ମୁଇଁ ନାଇଁ। Hello friends. ଆଉ ଦେଖୁନ୍, ଏଛେନ୍ ବଜିଗଲାନ 4, 4 ନାଇଁ, 5 ବଜଲାନ। ଆଉ ମୁଇଁ ଇଟା ଖାଇବାର୍ ଲାଗି ଚନା ଚାଟ୍ ବନଉଛେଁ। ତ କଲା ଚନା ଟିକେ ସିଝେଇ ଦେଇଛେଁ ବତରେଇ କରି, ଆଉ ପିଆଜ, ମିର୍ଚା, ଆଉ ଧନିଆ ପତର, ଲେମ୍ବୁ, ଚାଟ୍ ମସଲା, ଆଲୁ ସବୁ ରଖିଛେଁ, ଏଇଟା ଦେବି। ତ ଦେଖୁନ୍, ନୁନ୍ ଦେଇଦେଲି। ପିଆଜ, ମିର୍ଚା, ଧନିଆ ପତର ସବୁ ଦେଇଦେବି। ଆଉ ଦେଖୁନ୍, ଟମାଟରଟା ଭୁଲି ଯାଇଥିଲି, ଏଛେନ୍ ଦେଇ ଦଉଛେଁ। ତ ଦେଖ, ରେଡ଼ି ହେଇଗଲା ମୋର୍ ଚନା ଚାଟ୍। ଆଉ ଘରେ କରିକି ଖାଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ଭିଟାମିନ୍ ବାଲା ବି ହେ। ଖାଇ ଦେଖିବେ। ତ ଆସୁନ୍, ଆପଣମାନେ ବି ଆମର୍ ସାଙ୍ଗେ ଖାଇବେ ଚନା ଆଉ ମୁଢ଼ି। ତ ଆଜି ଏତେରେ ଏଣ୍ଡ କରୁଛେଁ ଭିଡ଼ିଓଟା। Bye bye.